ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଇଟା ନଦୀରୁ ଗାଧେଇ କରି ଯାଉଛେଁ, ଭବାନୀପାଟଣା ବାହାରବି। ଗାଁରେ ବି 8-10 ଦିନ ହେଇଗଲା ରହିକରି। ଚାଲ ଆଉ ଗାଁରୁ ଇଟା ଆସିଲେ ଆଉ ସାଙ୍ଗେ ସାଙ୍ଗେ ଡ୍ୟୁଟି। ଗୁଟେ ଖାଲ ଗୁଟେ ଅଛି, ପାନି ଆସିଛୁ ଡ୍ୟୁଟି ଇଟା ଭବାନୀପାଟଣା ପାଖକେ। ଆଉ ଭବାନୀପାଟଣା ପାଖକେ ନାଇଁ, ସେ ଭବାନୀପାଟଣା କେ ପାର ହେଇକିନା ଆଇଛୁ। ଭବାନୀପାଟଣା ପାଖରଟା ନା। ହଁ, ସେ ଖରାପ ରାସ୍ତାରେ ଏଣ୍ଟ୍ରି। ତ ଇଟା ଗୁଣ୍ଡ ମାନେ ଖୁବ୍ ଉଡ଼ିଗଲା ନା ଗାଡ଼ି ଉପରେ। ମଇଲା ହେଇଗଲା କେ। ଡଷ୍ଟ, ଡଷ୍ଟ ବଲବୋ। ଡଷ୍ଟ ଉଡ଼ିଗଲା କେ। ଇଟା ଆମର କାଇଁ ନାନୁ? Jack Sparrow. Jack Sparrow ଗାଡ଼ି ଧୋଉଛନ୍। ହଁ। ଏଦେ। ଇଟା ହେଲା ଆମର ଜ୍ୟାକ୍ ସ୍ପାରୋ। ଏବେ ଆମେ ଆସ୍ଲୁ ଆରୁ ସେନେ ଗୁଟେ ଟାୱାର ପାଖେ ଦେଖଲୁ ଯେ ଆଗ୍ ଗୁଟେ ଥିଲା ମହୁମାଛି। ତ ସେନେ ଗୁଟେ ଲୋକ୍, ଗୁଟେ ବୁଢ଼ା ବୁବା ଗୁଟେ ଆସ୍ଲା ରେ, କାଁ ବଏଲା ଆଡ଼େ? ହେଁ? କାଁ ବଏଲା? କାଁ ବଲବା ଭାଇ? ସରକାର, ତମେ ସରକାରର ଗାଡ଼ି ଆନିଛ। ହଏ। ସରକାରର ପଇସା ଖାଉଛ ତମେ। ହେନ୍ତା ବଏଲା କେଁ? ସରକାର ପଇସା ଖାଉଛ ତମେ। 100 ଟଙ୍କା ଦିଅ। 100 ଟଙ୍କା ଗୁଟେ ଦିଅ ବଲଲା। ଯେ ବସଲା ଆରୁ ଗାଡ଼ି ଚୁପି ଦେମି ବଲଲା। ଦୁକାନ ଦୁକାନ ବେଟୁଥିଲା ଭାଇ, ଆମର ଫାଟିଗଲା ପୁରା। ବୁଝି ପାରୁଛ କି ନାଇଁ? ହଁ। କାଣା ଆରେ କହିମି ହୋ? ଗାଡ଼ି ସିଟ୍ ନେ ବସବାର ବେଲ ନାଇଁ ଥି। ବୁଝଛ କି ନାଇଁ? ମୁଡ୍ ଖରାପ ହେଇଯାଏ। ମୁଇଁ ତ ସାଙ୍ଗେ ସାଙ୍ଗେ ଆସଲି ଆର୍ କି ନାଇଁ। ତମର ସିଟ୍ ନେ ବସି ଦେଇଥିଲି। କାଁ କରବ, ଚୁପି ଚୁପା ଦେଲେ ନା କେଁ? ହେଁ? 100 ଟଙ୍କା ବାଇଜତ ଦେବ ବଏଲା। ଫିରୁ, ତମ ଫିର ବାଟ ଜୁଗିଛେ ବୋଲଛେ। ଏବେ ଗଲା ବେଲେ କାଁ ବଲମୁ ଯେ? ଆସିଗଲୁ ଭବାନୀପାଟଣା। ଭବାନୀପାଟଣା ଆସିଲା, ଖାଏମା ଆଉ ଲାଞ୍ଜିଗଡ଼ ଯିମା ଆଉ। ଆସିଗଲା ପଖାଳ। ଟେଷ୍ଟ ବେକାର ଲାଗୁଛେ। କୁକୁରା ଗୋଟେ ଖାଇମି ବାକି ଟିକେ ବି ଟେଷ୍ଟ ନାଇଁ ଲାଗୁଛି। ଫାଇନାଲି ଲାଞ୍ଜିଗଡ଼ ପାଖେ ଗୁଟେ ଗାଁରେ ଗୁଟେ ଖୁବ୍ ବଡ଼ ଜଙ୍ଗଲ ଆଡ଼େ। କାଏଁ ଗାଁ ନା, କାଏଁ ନା ଆଡ଼େ? ନିଗର, ଗାଁ ନା କାଏଁ ନା? କେନ୍ଦୁଗୁଡ଼ା। କେନ୍ଦୁଗୁଡ଼ା? ସାନ କେନ୍ଦୁଗୁଡ଼ା। ସାନ କେନ୍ଦୁଗୁଡ଼ା କି ଏନ୍ତା କାଏଁ ଗାଁ ଗୁଟେ ନା ତ ହେତ୍କି ଆମେ କନଫର୍ମ ନାଇଁ ସେ। କାମ କୁମା ସରଲା କି ମୁହଁ ଧୋଇ ଆସିଛୁ। ପାଏନ୍ ତ ଖୁବ୍ ଭଲ୍ ଲାଗୁଛେ ହୋ, ପୁରା ଥଣ୍ଡା। ପୁରା ଥଣ୍ଡା ଲାଗୁଛେ। ଆପଣମାନେ ତ କେବେ ଦେଖି ନଥିବେ, ଟିକେ ଆସନ୍ତୁ, ଦେଖନ୍ତୁ। ଆଉ ଫେର୍ ଜଲ୍ ହାତୀ ତ ଦୁଇଟା ହେଟା। ଦେଶୀ ଜଲ୍ ହାତୀ। କାଁ ହେଲା? ଇଟା ହେଲା ଦେଶୀ ଜଲ୍ ହାତୀ। ହଁ। ଆରେ ବାଘ ମାନେ ଦୁଇ ପଟ ବୁଲି। ବାଘ ଦୁଇ ପଟ ବୁଲିଛନ୍। ହଏ, ହଏ। ଆପଣମାନେ କେବେ ଦେଖି ନଥିବେ। ଆପଣମାନେ ତ କେବେ ଦେଖି ନଥିବେ। ଏଠାକୁ ଆସନ୍ତୁ ଆଉ ଦେଖନ୍ତୁ। ରାସ୍ତା ଦେଖା ନି ପେଲା। ହଁ, ବୋଲେ କମ୍ପାନୀ ଗୁଟେ, ମାତ୍ର ଇଏ ଅଲଗା, ଭେଣ୍ଡର ଅଲଗା। ସିନ୍ ଭାଇ। ହୋଲ୍ ପୁଟୁଛନ୍, ହୋଲ୍ ପୁଟୁଛନ୍। ଭେଣ୍ଡର ଅଲଗା ତ। ପଛ, ପଛ, ପଛ। ପଥର ଫଟଉଛନ୍, ବ୍ଲାଷ୍ଟ କରାହଉଛି। ଏଇନା ପଥର ଫଟଉଛନ୍, ବ୍ୟାକ୍ କରବାର ପଡୁଛେ। ଏତେ ସୁନ୍ଦର ଜାଗା, ମଜା ଲାଗି ଯାଉଛେ, ଆମେ ଅଟକିଛୁ ଏଇନା। ଆଉ ଏଇଟା ଆମକେ ଅଟକେଇ ଦେଇଛନ୍। ଆଗକେ 300 ମିଟର ଦୂରେ ଆଉ ଥରେ ହୋଲ୍ ଫୁଟଉଛନ୍, ପଥର ଫଟା ହଉଛେ। ତ ଆମେ ଅଟକିଛୁ, କେତେବେଲେ କାଣା କି ପଥରର କଥା କେତେବେଲେ ଆସିକରି ବାଜି ଯିବା, ସେଥିର୍ଲାଗି ଆମକେ ଦୂରେ ଟିକେ ରହ ବୋଇଲେ ଏଇଟା ରହିଛୁ। ଆଉ ଆମର୍ ଡିଙ୍ଗର ଭାଇ କେନ୍ଦୁ ଖୋଜୁଛନ୍। ଏବେ ସବୁ ଲୋକ୍, ଯେତେ ଲୋକ୍ ଇଆଡ଼େ ଆସୁଥିଲେ, ସବୁ ଯାଉଛନ୍ ସେଫ୍ ଜାଗାକେ, ଯେନେ ରହିପାରବେ ଭଲସେ। ଆମର୍ ବୋଲେରୋକେ ବି ସେନେ ରଖିଦେଇଛୁଁ। ଆଉ ଇଟା ଆମେ ଫଟୋ ଫୁଟା ଟିକେ ହେମା ଗଲି କରି। ଇ ଜାଗା ଗୁଟେ ଭଲ୍ ଲାଗଲା, ପଥର ଅଛି, ଇନେ ଫଟୋ ଫୁଟା ଟିକେ ହେମା। ଆଉ ଜଙ୍ଗଲ ଆସ୍ଲା ବେଲେ ଭିଡ଼ିଓ ମୁଇଁ ବନେଇ ନାଇଁ ପାରଲି। ଆସ୍ଲା ବେଲେ ବହୁତ ଭଲ୍ ଜାଗା ମାନେ ବେଲେ, ଏବେ ଗଲା ବେଲେ ବନାବି ହେଇପାରବା ବେଲେ। କାହିଁକି ଡଷ୍ଟ ବହୁତ ଉଡୁଛେ ତ ଭିଡ଼ିଓ ବନେଇ ନାଇଁ ହେବା। ଯଦି ହେବା ବେଲେ ବନେଇଦେବି ଆଉ। ଏବେ ଆମେ ବାହାରୁଛୁ, ବୋଲେରୋ ପାସ୍ ହେଲା। ରାସ୍ତା କାମ ବହୁତ ଭଲ ଚାଲୁଛେ, ତ ଭଲ୍ ଲାଗ୍ବା ରାସ୍ତା। ଦେଖିପାରୁଥିବ, ପୁରା ଜଙ୍ଗଲ ଉପରେ ଅଛୁ ଆମେ ଏଇଟା। ପୁରା ମଜା ଲାଗିଯାଉଛି ଦେଖବାକେ। କେନ୍ ପାଖର ପଥର ଫାଟବା ଦାଦା ଏବେ? ସିଆଡ଼ର ପଥର। ହେଲେ ଆମର ଗାଡ଼ି ପଲାବ ନା କେବେ? ହେଁ? ଆମେ ଯାଇ ସାରିଲା ପରେ ଫଟାବେ। ଆମେ ଯାଇ ସାରିଲା ପରେ ଫଟାବେ। ପୁରା ଜଙ୍ଗଲ ଉପରେ ଅଛୁଁ। ତାକୁ ଦେଖିପାରୁଛ ପୁରା କେନ୍ତା ଦିଶୁଛେ ଜାଗା। କ୍ୟାମେରାରେ ଏତ୍କି ଭଲ୍ ନାଇଁ ବି ଲାଗୁଥିବା, ବାକି ବହୁତ ଭଲ୍ ଲାଗୁଛେ ଜାଗା। ପୁରା ପର୍ବତ ଫାଡ଼ି ରାସ୍ତା ବନାବାର ଚାଲିଛେ ଏଇଟା। ଆଉ ଜାଗା ତ, ଇ ରାସ୍ତା ବନଉ ମନକେ ବି ମଜା ଲାଗି ଯାଉଥିବା, ଥଣ୍ଡା ନା ପୁରା। ବାକି ଡଷ୍ଟ ଖୁବ୍ ଉଡୁଛେ। ଭଟାକେ ଯାଇକରି ଆମେ ଭିଡ଼ିଓ ନି ବନେ। ହଏ, ହଏ, ହଏ। ଦେଖ କେନ୍ତା ସିନ୍, ପୁରା ଜଙ୍ଗଲ ଉପରେ ରାସ୍ତା, ଜଙ୍ଗଲ ତଲେ କାଟା ଅଛି ଆଡ଼େ, କିଛି ନି ନା। ଜଙ୍ଗଲ ତଲେ ପଥର, ଜଙ୍ଗଲ ଉପରେ ପଥର, ମଝିନେ ଅଛେ ରାସ୍ତା। ରାସ୍ତା ଉପରେ ଗିଟି, ସେଟା ବି ପଥର ନା, ତାର ଉପରେ ଯାଉଛୁ ଆମେ। କେତେ ଘାସ କଲା, ପଥର ପୁଥର ନାଇଁ ଛିଟକୁ ନା ପ୍ରଭୁ। ମରବ ରେ, କେନ୍ଦୁ ଖାବାର ଦେଖୁଛ କେନ୍ତା ପୁରା ସ୍ପିଡ ନା। ଏ ଥବ ରେ ବାବୁ ମାନେ, ଏ। କେନ୍ଦୁ ଗୁଟେ ବି ନାଇଁ ମିଲେ। କିଛି ନାଇଁ କରବାର। ଭିଡ଼ିଓ। ହଁ। ବେଟା, ବେଟା। ଓ। ଖାଲି ପଥର। ଇନେ ଗୋଟେ ପଡ଼ିଛେ, କିଏ ବି ନି ଦେଖି, ମୁଇଁ ଦେଖା ପାଇଲି। ତ ମୁଇଁ ଖାଇବି। କେନ୍ତା ଲାଗୁଛେ? ମଜା ଲାଗିବ। ଚାହାର୍ ଖାଉଛ ତ? ହଏ। କେନ୍ଦୁ ବେଲେ ତ ହୁରୁଛନ୍ ହୋ। ବଡ଼ ବଡ଼ ଚାହାର୍ କିନି। କେନ୍ଦୁ ଏନ୍ତା ଦିଶଛି। ବୁଝଛ ନା, ଏଇଟା ଚାହାର୍। ତ ଗଛ ଚଘିକରି କେନ୍ତା ଲାଗଲା? ଆପଣମାନେ ତ କେବେ ଚଘି ନଥିବେ। ଆପଣମାନେ ତ କେବେ ଚଘି ନଥିବେ। ଆସନ୍ତୁ, ଥରେ ଆସନ୍ତୁ ଏଇ ଜାଗାକୁ। ଆମେ ଚଘେଇ ଦେମୁ। ଇଟା ଚାହାର୍ ଗଛ। ଚାହାର୍ ଗଛ ନା? କେନ୍ଟା ଦେଖ, ଗଛ ଦେଖ। ଇଟା ହେଲା ବଡ଼ ଚାହାର୍ ଗଛ। ବଡ଼, ଯେନ୍ଟା କି ହାଇବ୍ରିଡ୍ ଗଛ। ଇଟା ଆମେ ଅଟାଙ୍ଗୁଡ଼ାରେ ରହିଲୁ, ଆଉ ମୁରିଲିଆ କାଣା ମାନେ ବନା ହଉଛେ, ତ ଖାଇଦେମା ବୋଲି। ଆଉ ଲକ୍ଷ୍ୟ दादा, जो मिला ना, दो लाना। କାଣା ହେଲା ଏଟା? କାଣା ହେଲା? କାଣା ହେଲା? ମିକ୍ସଚର ମେସିନ୍ ରେ ପକେଇକିନା। ମିକ୍ସଚର ମେସିନ୍ ରେ ମିକ୍ସଚର ମିଶାଇ କରି ଏଟା ମିକ୍ସିଂ କରାହଉଛି। ହଁ, ତ ଆମେ ଯଦି ଏଟା ଛୋଟ କମ୍ ବନା ହଉଛି, ସେଥିଲାଗି ହାତେ ନେ ବନା ହଉଛି। ଯଦି ଅଧିକ ବନା ହେଇଥିଲେ ଆମେ ମିକ୍ସଚର ମେସିନ୍ ଆନସୁ। ଆଉ ମିକ୍ସଚର ମେସିନ୍ ରେ ସବୁ ଆରୁ ବହୁତ ତାରନୁ ବି ଅଧିକା ଯଦି ହେଇଯିବା ବେଲେ ଆମେ ସେ କାଣା ଏଜେକ୍ସ ମିଲର ନେ ପୁରା ଘାଣ୍ଟସୁ ଆର୍ ନେସୁ। ଧର, ଧର, ଧର। ତମେ ଧର ନା। ଧର, ଆମେ ଖାଲି ଖାଇବା। ଆମେ ଖାଲି ଖାଇସୁ, ଆମେ ନାଇଁ ଧରୁ। ଏଟା ବିରିୟାନୀ କରମୁ ବୋଇଲା କି ଏଟା ଚାଉଲ୍ ଆନି ଆସିଛୁ ବିଶାଲ ମଲ୍। ଚାଉଲ୍ ଧରିକରି ବାହାରଲୁ। ଆଉ 1 କିଲୋ ଥିଲା ନା, ଏଟା ଅଧା କିଲୋ ଧରିକରି ଯାଉଛୁ ଆଉ। ବିରିୟାନୀ ହେଇଗଲା, ଏଇଟା ବାଢ଼ୁଛୁ। ବିରିୟାନୀ ଖାଇକରି ଶୋଇଦମା ଆଉ।